ସରକାରୀ ଲୋକକେ ବି କେନ୍ତା ଡର୍ ଯେ ଆପଣମାନେ ଆଜିର୍ ବିଷୟବସ୍ତୁ ଦେଖବେ ଯେ ଗୁଟେ ଜାଗା ଥି ମାନେ ସେମାନେ ନିଜର୍ କାମ୍ ଠିକ୍ ହିସାବ ଥି କରୁଛନ୍ ସରକାରୀ ଲୋକ୍, ଆଉ ଗୁଟେ ଜାଗା ଥି ଏତ୍କି ଡର୍ ଯେ ସେମାନେ ଚୁପ୍ ରହିଯାଉଛନ୍ ଆଉ ସେନେ ସେ ବାବଦ୍ ନେ ଇନକ୍ୱାରି ନି କରବାର୍। ଆଜ୍ ଏନ୍ତା ଗୁଟେ ବିଷୟ ଥି କଥା ହେମା ଦର୍ଶକ ବନ୍ଧୁ। ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଆପଣମାନଙ୍କର ସାମ୍ନା ଥି ଫେର୍ ଗୁଟେ ବିଷୟବସ୍ତୁ ନେଇକିରି ଆଇଛେଁ। ଯେନ୍ ସବୁ ବିଷୟବସ୍ତୁ ମୁଇଁ ଆପଣମାନଙ୍କର ସାମ୍ନା ଥି ନେଇକିରି ଆଏସି, ସେ ସବୁ ବିଷୟବସ୍ତୁ ଯେନ୍ଟା କି ଅନ୍ୟ ମାଧ୍ୟମରେ ଆପଣମାନେ ଜାନି ନି ପାରନ୍, ଉଚିତ ବିଶ୍ଳେଷଣ ସେ ଖବର ଆପଣମାନେ ଜାନି ନି ପାରନ୍, ସେ ପ୍ରକାର ଖବର ଆପଣମାନଙ୍କର ସାମ୍ନା ଥି ମୁଇଁ ସବୁବେଲେ ନେଇକିରି ଆଏସି ନିରପେକ୍ଷ ଭାବରେ ଆଉ ନିର୍ଭୀକ ଭାବରେ। ଦର୍ଶକ ବନ୍ଧୁ, ଆଜିର୍ ବିଷୟବସ୍ତୁ ଉପରେ ଯିବାର ଆଗରୁ ଆଜ୍ ଆମେ ଆଉ ଟିକେ ଦୁସରା ଗୁଟେ କଥା ହେମା କିଛି ସମୟ ପାଇଁ। ଦେଖୁନ୍ ଦର୍ଶକ ବନ୍ଧୁ, ମାନେ ଏଖେନ୍ ଦେଖୁନ୍ ଯେନ୍ତା 1 ତାରିଖ ଆମର ଜାନୁଆରୀ 1 ତାରିଖ ଜିଲ୍ଲା ପ୍ରତିଷ୍ଠା ଦିବସ ପାଳନ କରାଯିବା, 2024 ମସିହା। ତାର୍ନୁ ଆପଣଙ୍କର ତାର୍ନୁ ଆମର ଯେନ୍ ଲୋକ ମହୋତ୍ସବ ହଉଥିଲା, ସେଟା ଏଥର 1 ତାରିଖ ନୁ ସିଧା ଚାଲୁ ହେଇଯିବା ପ୍ରତିଷ୍ଠା ଦିବସ ନୁ ଜାନୁଆରୀ 5 ଯାଏ। 1 ତାରିଖ ପ୍ରତିଷ୍ଠା ଦିବସ, ତାନୁ 5 ଯାଏ ପୁରା ଲୋକ ମହୋତ୍ସବ ଚାଲବା। ସେଥିଲାଗି ଆପଣମାନେ ନିଶ୍ଚିତ ଭାବରେ ସେନେ ବହୁତ ସଂଖ୍ୟାରେ ଆସିକିରି ଯୋଗଦାନ କରୁନ୍। ନିଶ୍ଚିତ ଭାବରେ ବହୁତ ଲୋକ ଜାନି ପକେଇଥିବେନ ଯେ ସେଟା ଏଖେନ୍ ଆମର କଲେଜ ଫିଲ୍ଡରେ ହେବା। ପ୍ରଶାସନ ସେଥିଲାଗି ରେଡି ହେଇ ସାରିଛେ, ସବୁ ପ୍ରକାର ସରଞ୍ଜାମ ରେଡି ହେଇଯାଇଛେ, ମାନେ ଷ୍ଟେଜ୍ ଫେଜ୍ ନୁ ନେଇକିରି ଟେଣ୍ଟ ଫେଣ୍ଟ ସବୁ ଲାଗୁଛେ। ନିଶ୍ଚିତ ଭାବରେ ଆପଣ ସେନେ ଯାଇକିରି 1 ତାରିଖ ପ୍ରତିଷ୍ଠା ଦିବସରେ ପାଳନରେ ସାମିଲ ହଉଁ। ତାର୍ ବାଦ ଆମର ଲୋକ ମହୋତ୍ସବକେ ଆମେ ସମସ୍ତେ ମିଶିକିରି ଏନ୍ଜୟ କର୍ମା। 1 ତାରିଖ ଦିନ ହେନୁ ରେଲି ଅଛେ ଆପଣଙ୍କର ସମଲେଇ ମନ୍ଦିର ନୁ 7-8 ବଜେ। ଆପଣମାନେ ଯଦି ସକାଲେ ଆସିପାରବେ ବହୁତ ଭଲ୍, ଆମର ସୁନ୍ଦରଗଡ଼ ମା ମାଏଟ୍ ଲାଗି ତାର୍ ଜନ୍ମଦିନ ଆମେ ପାଳନ କର୍ମା। ଦର୍ଶକ ବନ୍ଧୁ, କିନ୍ତୁ କିଛି ପ୍ରଶାସନ କ୍ଷୋଭ ରହିଯାଇଛେ ମୋର୍, ଯେନ୍ଟା କି ମୁଇଁ କହିଦଉଛେଁ, ଯେନ୍ଟା କି ସେନେ ଏଖେନ୍ ଯେନ୍ ହେବା, ସେଥିର୍ ଲାଗି ଟ୍ରାଫିକ୍ ସମସ୍ୟା ତ ମେ ବି ହେଇ ବି ପାରେ, କାଏଁଯେ କି ସେନେ ଏଖେନ୍ ନୂଆ ଜାଗା ଥି ହଉଛେ, ସିଙ୍ଗଲ ରୋଡ୍ ଆଏ, କିନ୍ତୁ ପ୍ରଶାସନ ତ ସେତାର ବ୍ୟବସ୍ଥା କରବା। କିନ୍ତୁ ସେନେ ଏଖେନ୍ ଯେନ୍ ଆପଣମାନେ ଗାଡ଼ି ସବୁ ରଖବେ, ବାଇକ୍ ରଖବେ, ସେଥିର୍ ଲାଗି ଆପଣକେ ସେନେ ବାଇକ୍ ମେ ବି 5 ଟଙ୍କା ଦେଇ କାଜେ ପଡ଼ବା ୟା କିଛି ପଇସା ଦେଇ ପଡ଼ବା, କାର୍ ଲାଗି ବି କିଛି ପଇସା ଦେଇ ପଡ଼ବା। ଆପଣମାନେ ସେଥିର୍ ଲାଗି ରେଡି ରହୁନ୍। ସେଟାକେ କାଲ୍ ଯେନ୍ତା ମିଟିଂ ଥିଲା ଯତ୍ରାର ବିଭିନ୍ନ କମିଟିର, ସେନେ ମୁଇଁ ବି ଥିଲି, ଆଉ ସେ କମିଟିରେ ପ୍ରଶାସନ ଇଏ କଲା ଯେ ଆମେ ସାଇକେଲ ଷ୍ଟାଣ୍ଡ କର୍ମା ପାର୍କିଂର, ଆଉ ପଇସା ସେନୁ ଆଦାୟ କରାଯିବା ଲୋକମାନଙ୍କନୁ, ଆଉ ଶୃଙ୍ଖଳିତ ଭାବରେ ସେନେ ରଖାଯିବା, ଲୋକମାନେ ଗାଡ଼ି ରଖବେ କହିକିରି କହେଲେ। କିନ୍ତୁ ମୁଇଁ ବିରୋଧ କରଲି ଯେ ପାର୍କିଂ ଫିଟା ନି ନଉତ୍ ଆପଣମାନେ, ଯେନ୍ ସାଇକେଲ ଷ୍ଟାଣ୍ଡ ହଉ କି ଗାଡ଼ି ଷ୍ଟାଣ୍ଡ, ସେ ପଇସାକେ ନି ନଉତ୍, ସେଟା ପ୍ରଶାସନ ହିଁ ସେଟା କେନ୍ତା ଠିକ୍ ଭାବରେ ଲୋକମାନଙ୍କର ଗାଡ଼ି ଜଗବା, ସେ ତାର୍ ଉପରେ ପଦକ୍ଷେପ ନଉ କହିକିରି କହେଲି। କିନ୍ତୁ ଆମର କିଛି ଜଣ ବଡ଼ ଭାଇ ସେମାନେ କହେଲେ ଯେ ପାର୍କିଂ ଫି ନିହାତି ନେବାର ଜରୁରୀ, ଆଉ ପ୍ରଶାସନର କଥାରେ ସେମାନେ ହଁ କେ ହଁ ମିଲାଲେ। ଆଉ ନିଶ୍ଚିତ ଭାବରେ ଆପଣ ରେଡି ହେଇକିରି ଯିବେ, ସେନେ ଗାଡ଼ି ରଖବେ ଆଉ ପଇସା ଦେବେ। କିନ୍ତୁ ମୁଇଁ ଚାହୁଁଥିଲି ଯେ ସେନେ ଫ୍ରିରେ ଆମର ଲୋକ୍ ଯାଉନ୍, ଯତ୍ରା ଏନ୍ଜୟ କରିକିରି ଆସୁନ୍, ଜିଲ୍ଲା ପ୍ରତିଷ୍ଠା ଦିବସ ପାଳନ କରୁନ୍, କିନ୍ତୁ ସେଟା ହେଇ ନି ପାରଲା। କିନ୍ତୁ ଆପଣ ରେଡି ଥାଉନ୍, ଯେହେତୁ ପ୍ରଶାସନ ନେ ମେ ବି ପଇସା ନିନ ସାଇକେଲ ଷ୍ଟାଣ୍ଡ କି ପାର୍କିଂ କରିକେ ଯେ, ସେଥିର୍ଲାଗି ଆପଣମାନଙ୍କରନୁ ସେଟା ପଇସା ନେବା। ନିଶ୍ଚିତ ଭାବରେ ଆପଣମାନେ ସହଯୋଗ କରବେ କହିକିରି ମୋର୍ ଆଶା ଅଛେ ଦର୍ଶକ ବନ୍ଧୁ। କିନ୍ତୁ ଯେହେତୁ ମୋର୍ ବିରୋଧ ପ୍ରଦର୍ଶନ କରବାର୍ ଥିଲା, ମୁଇଁ କହିଦେଲି ଯେ ଲୋକମାନଙ୍କନୁ ପଇସା ନି ନିଆଯାଉ, ଆମର ଯତ୍ରା ଦେଖି ଆଇବେ, ଜିଲ୍ଲା ପ୍ରତିଷ୍ଠା ଦିବସ ପାଳନ କରି ଆଇବେ, ଆଉ ପ୍ରଶାସନ ଫ୍ରିରେ କାଏଁଯେ ତାଙ୍କେ ଦେଖେଇ ନି ପାରବା, ସାଇକେଲ ଷ୍ଟାଣ୍ଡ ୟା ହଉ କି ଗାଡ଼ି ଷ୍ଟାଣ୍ଡ କାଏଁଯେ ସେମାନେ ଠିକ୍ ସେ ସେନେ ରଖି, ମାନେ ଫ୍ରିରେ କାଏଁଯେ ରଖି ନି ପାରବେ କହିକିରି ମୋର୍ ପ୍ରସ୍ତାବ ଥିଲା ସେଠୁ। କିନ୍ତୁ ଆମର ସୁନ୍ଦରଗଡ଼ର ଲୋକମାନେ ବି ପ୍ରଶାସନ, ସୁନ୍ଦରଗଡ଼ର କିଛି ଦୁଇ ତିନି ଲୋକ୍ ବି ସେମାନେ ପ୍ରଶାସନର କଥାରେ ହଁ କେ ହଁ ମିଲାଲେ। ପ୍ରଶାସନ ବାଲେ କହେଲେ ଯେ ସବୁ ଜାଗାରେ ପାର୍କିଂ ଫି ହଉଛେ, ଇନେ ବି ହେବା। ଠିକ୍ ଅଛେ, ସେଟା ଗ୍ରହଣ କରାଗଲା। ଆଉ ଆପଣମାନେ ନିଶ୍ଚିତ ଭାବରେ ଗାଡ଼ିର ପଇସା ଦେଇ ଧରିକିରି ଯିବେ, ସେନେ ଯେନ୍ ରଖବେ, ଆଉ ଶୃଙ୍ଖଳିତ ଭାବରେ ଯତ୍ରା ଏନ୍ଜୟ କରବେ କହିକିରି ମୋର୍ ଆଶା ଅଛେ। ଦର୍ଶକ ବନ୍ଧୁ, ଏଖେନ୍ ଆମେ ଆମର ମୁଖ୍ୟ ବିଷୟବସ୍ତୁ ଉପରେ ଯିମା। ଦେଖୁନ୍, କେନ୍ତା ପ୍ରଶାସନର ମାନେ ଦୁଇ ପ୍ରକାର ନୀତି, ମାନେ ଗୁଟେ ଜାଗା ଥି ଆପଣ ଅନ୍ୟାୟ ଅତ୍ୟାଚାର ହେଲା କହିକିରି, ଆପଣ ଦୁର୍ନୀତି ହେଲା କହିକିରି ସେନେ ଆପଣ ଇନକ୍ୱାରି କରିଦଉଛନ୍, ଆଉ ଗୁଟେ ଜାଗା ଥି ଆପଣ ଚୁପ୍ ରହିଯାଉଛନ୍। କାରଣଟା କାଣା ଏ ଦର୍ଶକ ବନ୍ଧୁ? ସେଥିର୍ ଲାଗି ମୁଇଁ ପହଲାନୁ ଆପଣକେ ଯେତେବେଲେ କହେଲି ଯେ ମାନେ ଇଟା ନିଶ୍ଚିତ ଭାବରେ ପ୍ରଶାସନ ଡରୁଛେ କେଁ, ଝନକେ ଡରୁଛେ ଆଉ ଝନକେ ନି ଡରବାର୍, ଏନ୍ତା କାଁ କାରଣ ହଉଛେ? ଦେଖୁନ୍, ଯେନ୍ତା ଆଏଜ୍ ଆପଣ ବୁଝି ପାରୁଥିବେ ମୁଇଁ କେନ୍ ବିଷୟରେ କହୁଛେଁ। ନିଶ୍ଚିତ ଭାବରେ ଆଏଜ୍ ମୁଇଁ କହୁଛେଁ ଆମର୍ ରଙ୍ଗାଢିପା ଛକରେ ଯେନ୍ ଦୁର୍ନୀତିଖୋର ଅଫିସର ସହିତ ଆମର ପୁଞ୍ଜିପତି ଲୋକ୍ ମିଶିକିରି କେନ୍ତା ମାନେ ସେ ଜାଗାଥି ନିର୍ମାଣ କାର୍ଯ୍ୟ କରିଛନ୍, 40 ନୁ ଉର୍ଦ୍ଧ୍ୱ ଦୁକାନ ନିର୍ମାଣ ହେଇଛେ, ଯେନ୍ତା କି ସୁଭାଷ ବୋଷ ମାର୍କେଟ କମ୍ପ୍ଲେକ୍ସ ନାଁରେ ନାମିତ କରିଦେଇଛନ୍, ଯେନେ କି ଆପଣଙ୍କର ମାର୍କେଟ ସେଡ୍ ବି ତିଆରି ହେଇଥିଲା, ସବୁକେ ଭାଙ୍ଗିକିରି ଏକ୍ସାଇଜ କ୍ୱାର୍ଟର ବି ଥିଲା, ଏକ୍ସାଇଜ ସୁପରିଟେଣ୍ଡେଣ୍ଟଙ୍କର କ୍ୱାର୍ଟର, ସେଟାକେ ବି ଭାଙ୍ଗିକିରି ସେନେ ନିର୍ମାଣ କରିଦେଇଛନ୍। ଜଣେ ପୁଞ୍ଜିପତିର ଇସାରାରେ ସାମିଲ ହେଇକିରି ସମସ୍ତେ ସେନେ ନିର୍ମାଣ କରିଦେଇଛନ୍, ଆଉ ସେଟାକେ ନିଜେ ବି ଭାଗ ବଣ୍ଟା ଅନ୍ୟାୟ ଭାବରେ ହେଇଯାଇଛନ୍। କିନ୍ତୁ ସେଟା କେହି ନି ଜାନି ଦର୍ଶକ ବନ୍ଧୁ ଯେ ସେଟା କିଏ ନିର୍ମାଣ କରିଛେ, ଆଉ ସେଟା କେନ୍ ପଇସା ଥି ନିର୍ମାଣ ହେଇଛେ, ଯେନେ 40-41ଟା ଦୁକାନ, ସେଟା କେହି ନି ଜାନି। ଆଉ କେନ୍ ପ୍ରକ୍ରିୟା ଦେଇକିରି ସେଟା ଦୁକାନ ବାଲା ମାନକେ ସେଟା ଭାଗ ବଣ୍ଟା କରାଯାଇଛେ ଦୁକାନ, ସେଟା କେହି ନି ଜାନି। ଗତ ବର୍ଷ ଜାନୁଆରୀ ମାସରେ ମୁଇଁ ବି ରିଟିନ୍ କମ୍ପ୍ଲେନ୍ ଦେଇଥିଲି ଜିଲ୍ଲାପାଳ ନିକଟରେ ଯେ ଏଇ ପ୍ରକାର ହେଇଛେ, ତାର ଉପରେ ତଦନ୍ତ ହଉ, ଆଉ ଦୋଷୀମାନଙ୍କର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ କହିକିରି। କିନ୍ତୁ ଦର୍ଶକ ବନ୍ଧୁ, ସେଟା ଆଜ୍ ତକ୍ ହେଇ ନି ପାରେ। କିନ୍ତୁ ଯାହା ମୁଇଁ ପେପରରେ ପଢ଼ୁଥିଲି ଯେ କାଣା ହସ୍ପିଟାଲ ଛକ ଦୁର୍ଗା ମଣ୍ଡପ ପାଖରେ ତିନିଟା ଦୁକାନ ନିର୍ମାଣ ହେଇଛେ, ଆଉ କାହାକେ ମନ ଇଚ୍ଛା ଦେଇ ଦେଇଛନ୍। କିନ୍ତୁ ହସ୍ପିଟାଲ ଛକ୍ ନେ ଯେନ୍, ଆଉ ସେଟା କଲେକ୍ଟର, ଆମର ଜିଲ୍ଲାପାଳ ତଦନ୍ତ ନିର୍ଦ୍ଦେଶ ଦେଇଛନ୍। ବହୁତ ସ୍ୱାଗତ ଯୋଗ୍ୟ କଥା ଏ ଯେ ଯେନେ ବି ଦୁର୍ନୀତିର ଅଭିଯୋଗ ଆଉଛେ, ଜିଲ୍ଲାପାଳ ମାନେ ସେନେ ଇନକ୍ୱାରି ଆଉ ଲାଗି ଆଘେ ବଢ଼ିଛନ୍ ଆଉ ତଦନ୍ତର ନିର୍ଦ୍ଦେଶ ଦେଇଛନ୍, ସେଟା ସ୍ୱାଗତ ଯୋଗ୍ୟ କଥା ଏ। କିନ୍ତୁ ଆପଣ ଦେଖିବେ ଯେ ଯେତେବେଲେ ରଙ୍ଗାଡିପା ଛକ୍ ଥି ଯେନ୍ ସରକାରୀ ଜାଗାକେ ମାଡ଼ି ବସିକିରି କିଛି ପୁଞ୍ଜିପତି ସେନେ ନିର୍ମାଣ କାର୍ଯ୍ୟ କରିଦେଇଛନ୍, ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରିଦେଇଛନ୍, ବିନା କାହାରି ପରମିଶନ ନେଇକିରି, ସେନେ ତଦନ୍ତ କଲା ବେଲେ ଜିଲ୍ଲାପାଳ ଡରି ଯାଉଛନ୍, ଜିଲ୍ଲା ପ୍ରଶାସନ ଡରି ଯାଉଛେ। ଇଟା କାଏଁ ଏନ୍ତା ହଉଛେ, ଆପଣ ଭାବନ୍ତୁ। ଠିକ୍ ଅଛେ, ଆମେ ଯେନ୍ ହସ୍ପିଟାଲ ଛକର ଦୁର୍ଗା ମଣ୍ଡପ ପାଖରେ ଯେନ୍ ତିଆରି ହେଇଛେ ତିନିଟା ଦୁକାନ, ସେଟା ତ ସିଧା ମୁଇଁ ଯାହା ପେପରରେ ପଢ଼ଲି, ସେଟା NTPCର ପାରିପାର୍ଶ୍ୱିକର ବିକାଶ ପାଣ୍ଠି ନୁ 30 ଲକ୍ଷ କାଣା ଆଇଥିଲା। ଆମର MLA madam ସେଟା ରେକମେଣ୍ଡ କରେଇକିରି ଆନିକିରି ସେନେ ନିର୍ମାଣ କାର୍ଯ୍ୟ ବି କରାଲେ, ତାଙ୍କେ ବି ବହୁତ ବହୁତ ଧନ୍ୟବାଦ। କିନ୍ତୁ ସେଟା କହୁଛନ୍ ଯେ ଦୁକାନ ଘର ଗୁରା ମାନେ ଯାହା ତାହାକେ ବଣ୍ଟା ଯାଇଛେ କହିକିରି ଅଭିଯୋଗ ଆଇଲା, ନିଶ୍ଚିତ ଭାବରେ ତଦନ୍ତ ହଉଛେ। କିନ୍ତୁ ରଙ୍ଗାଡିପା ଛକେ ଛକ୍ ଏକ୍ସାଇଜ ସୁପରିଟେଣ୍ଡେଣ୍ଟର କ୍ୱାର୍ଟର ଭାଙ୍ଗିକିରି, ମାର୍କେଟ ସେଡ୍କେ ଭାଙ୍ଗିକିରି ଆପଣ ଯେତେବେଲେ ମାର୍କେଟ କମ୍ପ୍ଲେକ୍ସ ତିଆରି କରିଦଉଛନ୍, ସେଟା ଯେତେବେଲେ ମୁଇଁ ରିଟିନ୍ କମ୍ପ୍ଲେନ୍ ଦଉଛେଁ, ବର୍ଷେ ହେଇଗଲାନ, ତାର୍ ଉପରେ କାଏଁ ଯେ ତଦନ୍ତ ନି ହେବାର୍? ସତରେ କାଣା ଜିଲ୍ଲାପାଳ ଡରୁଛନ୍ କାଏଁ ଯେ ସେ ଯେନ୍ କିଏ ଏଇଟା ସେ ପୁଞ୍ଜିପତି ଯେ ଯାହାକେ ଜିଲ୍ଲା ପ୍ରଶାସନ ଡରୁଛେ? ଆଉ ଯଦି ଇତାର ଉପରେ କାଏଁ ଯେ ଇନକ୍ୱାରି ନି ହେବା? ରଙ୍ଗାଡିପା ଛକ୍ ଯେନ୍ ଅନ୍ୟାୟ ଭାବେ ଯେନ୍ ନିର୍ମାଣ ହେଇଯାଇଛେ, ଯେନ୍ତା କି ଆପଣଙ୍କ ଥମ୍ବନେଲ୍ ଥି ମୁଇଁ ଦେଖେଇଛେଁ, ଆପଣ ସେ ବାଟେ ସବୁବେଲେ ଯାଉଛନ୍, ଜିଲ୍ଲାପାଳ ହେମଗିର ଗସ୍ତ କଲେ କି ଟାଙ୍ଗରପାଲି ବ୍ଲକ ଗସ୍ତ କଲେ କି ଲେଫ୍ରିପଡ଼ା ଗଲେ କି ସରଫଗଡ଼ ଗଲେ, ହେ ଯାହିଁ ବି ଗଲେ, MCL ଗଲେ ବି ନିଶ୍ଚିତ ଭାବରେ ହେ ଛକ୍ ଦେଇକିରି ଯାଉଛନ୍। ଦର୍ଶକ ବନ୍ଧୁ, ପ୍ରଶାସନର ଅଧିକାରୀମାନେ ବି ଯାଉଛନ୍, ADM ବି ଯାଉଛନ୍, ସବ୍ କଲେକ୍ଟର ବି ଯାଉଛନ୍। ଅନ୍ୟାୟ ଭାବେ ନିର୍ମାଣ ହେଇଛେ, ଯେନ୍ତା କି ମୁଇଁ କହୁଛେଁ, ସବ୍ କଲେକ୍ଟର, ଆମର ରାଜସ୍ୱ ଜାଗା ଉପରେ ଯେ ନିର୍ମାଣ ହେଇଛେ, ସବ୍ କଲେକ୍ଟର ଦେଖୁଛନ୍, ADM ଆମର ରେଭିନ୍ୟୁ ସେ ବି ଦେଖୁଛନ୍, କିନ୍ତୁ ସମସ୍ତେ ଚୁପ୍। ଆଶ୍ଚର୍ଯ୍ୟର କଥା, ଗୁଟେ ଜାଗା ଥି ଆପଣ ଇନକ୍ୱାରି ତଦନ୍ତର ନିର୍ଦ୍ଦେଶ ଦେଇ ଦଉଛନ୍, ଆଉ ଗୁଟେ ଜାଗାରେ ଚୁପ୍ ରହି ଯାଉଛନ୍। ମାନେ କେନ୍ ହିସାବରେ ଇଟା ମାନେ ଆମର ପ୍ରଶାସନ ଚାଲିଛେ ଭାବୁନ୍ ଯେ ଆପଣ କାଁ ଡରୁଛନ୍ ସେ ପୁଞ୍ଜିପତିକେ ଯେ ଆପଣ ସେନେ ତଦନ୍ତ ନିର୍ଦ୍ଦେଶ ଆଜ୍ ତକ୍ ନି ଦେଇ, କିନ୍ତୁ ଆପଣ ହସ୍ପିଟାଲ ଛକ୍ ଥି ସାଙ୍ଗେ ସାଙ୍ଗେ ତଦନ୍ତ ନିର୍ଦ୍ଦେଶ ଦେଲେ, ସ୍ୱାଗତ ଯୋଗ୍ୟ କଥା। ଆପଣ ଯେନେ ବି ଦୁର୍ନୀତିର ଅଭିଯୋଗ ହଉଛେ, ନିଶ୍ଚିତ ଭାବରେ ତାର ଉପରେ ତଦନ୍ତ କରାଯିବାର କଥା। କିନ୍ତୁ ରଙ୍ଗାଡିପାରେ ଆପଣ ମାନେ ଚୁପ୍ ରହିଯାଉଛନ୍, ପ୍ରଶାସନ ଚୁପ୍ ରହିଯାଉଛେ, ଜିଲ୍ଲାପାଳ ଚୁପ୍ ରହିଯାଉଛନ୍। କାରଣ କାଣା? ଜିଲ୍ଲା ପ୍ରଶାସନ ଡରୁଛନ୍ କାଏଁ ସେ ପୁଞ୍ଜିପତିକେ? ଜିଲ୍ଲାପାଳ ଡରୁଛନ୍ କାଏଁ ସେ ପୁଞ୍ଜିପତିକେ? ଭାବୁନ୍ କେନ୍ତା। ମୁଇଁ ହେଥିର୍ ଲାଗି କହେସିଁ ଯେ ଜିଲ୍ଲା ପ୍ରଶାସନ ସବୁବେଲେ ପାତର ଅନ୍ତର ନୀତି କରସି। ଆମେ ପଢ଼ିକିରି ଆଉଛୁଁ, ଆମର ସମ୍ବିଧାନ ହିସାବରେ ସମସ୍ତେ ସମାନ। କିନ୍ତୁ ଯେତେବେଲେ ଦୁର୍ନୀତି ହଉଛେ, ଧନୀ ଲୋକ୍ ଦୁର୍ନୀତି କଲେ, ପୁଞ୍ଜିପତି ଦୁର୍ନୀତି କଲେ, ତାର ତଦନ୍ତ ନି ହୁଏ। ଅନ୍ୟ କେହି ଯଦି ଦୁର୍ନୀତି କରୁଛେ, ଟିକେ ମାନେ ପ୍ରଭାବଶାଳୀ ଲୋକ୍ ନୁହେଁ, ତାର ଉପରେ ମାନେ ସାଙ୍ଗେ ସାଙ୍ଗେ ତଦନ୍ତ ହେଇଯାଉଛେ। ଇ ପ୍ରକାର ଦୋମୁହାଁ ନୀତି ପ୍ରଶାସନ କାଏଁଜେ ଅବଲମ୍ବନ କରୁଛେ? ଦର୍ଶକ ବନ୍ଧୁ, ଇତାର ଉତ୍ତରଟା କିଏ ଦେବା? ଆପଣ ଦେଖୁନ୍, ଦେଖେନ୍, ରଙ୍ଗାଡ଼ିପାନୁ ଆପଣ ହସ୍ପିଟାଲ ଛକ୍ ଆଏ ବେଲେ ରାସ୍ତା ପ୍ରଶସ୍ତିକରଣ ହେଇଛେ, ଯେନ୍ ସରକାରୀ କ୍ୱାର୍ଟର ସବୁ ବି ଭଙ୍ଗା ଯାଇଛେ। ସେନେ ନିଶ୍ଚିତ ଭାବରେ ଆଗାମୀ ଦିନରେ ଦେଖବେ, ଫେର୍ ସେନେ କୌଣସି ନା କୌଣସି ମାଫିଆ, ଯେନ୍ଟା କି ଜମି ମାଫିଆ, ଜମି ହଡ଼ପ କରିକିରି ସେନେ ଦୋକାନ ଘର ବନେଇ ପକାବା ମନ ଇଚ୍ଛା। କାଏଁଯେ କି ସମସ୍ତେ ଜାନୁଛନ୍ ଯେ ଜିଲ୍ଲା ପ୍ରଶାସନ ହାତେ ଚୁଡ଼ି ପିନ୍ଧିକିରି ବଇଛେ, ଆଉ ସେ ପ୍ରଶାସନ ଯେନ୍ ପୁଞ୍ଜିପତିର ବିରୋଧ କରି ନି ପାରବାର୍ ନିଶ୍ଚିତ ଭାବରେ, ସେଥିର୍ ଲାଗି ଆଗାମୀ ଦିନରେ ଆହୁରି ପୁଞ୍ଜିପତି ଜମି ମାଫିଆ ମାନେ ଆଗକେ ଆଇବେ ଆଉ ସେନେ ଦୋକାନ ଘର ନିର୍ମାଣ କରବେ, କିଏ ନିଜର ଘର ବି ନିର୍ମାଣ କରି ପକାବା। ଆମର୍ ସୁନ୍ଦରଗଡ଼ର ଲୋକମାନେ ହେନ୍ତା ଦେଖୁଥିବେ, ଦେଖୁଥିବେ। ମୋର୍ ତ ବିରୋଧ କରବାର୍ କାମ ଏ ଦର୍ଶକ ବନ୍ଧୁ। ମୁଇଁ ନିଶ୍ଚିତ ଭାବରେ ଆପଣମାନଙ୍କ ସାମ୍ନାଥି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସତ୍ କଥା ଆନିକିରି ରଖିଦଉଛେଁ। ଯଦି ସତ୍ ସାହସ ଅଛେ ହେଲେ ରଙ୍ଗାଡ଼ିପାଲ ଛକରେ ଯେନ୍ ଏକ୍ସାଇଜ୍ ସୁପରିଟେଣ୍ଡେଣ୍ଟଙ୍କର କ୍ୱାର୍ଟର ଭାଙ୍ଗିକିରି, ଯେନ୍ ମାର୍କେଟ ସେଡ୍ ଯେନ୍ ଭାଙ୍ଗିକିରି ଲକ୍ଷ ଲକ୍ଷ ଟଙ୍କାରେ ମାର୍କେଟ ସେଡ୍ ତିଆରି କରାଯାଇଥିଲା, ସେଟାକେ ଭାଙ୍ଗିକିରି ସେନେ କିଛି ଆପଣଙ୍କର ଏଜୁକେସନ୍ ଡିପାର୍ଟମେଣ୍ଟର ବି ଜାଗା ଅଛେ, ସେ ସବୁକେ ମାଡ଼ି ବସିକିରି ସେନେ ପୁଞ୍ଜିପତି ଦିନ ଦହାଡ଼େ କନଷ୍ଟ୍ରକ୍ସନ୍ କରିଦେଲା, ଦୁଇ ମହଲା ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରିଦେଲା, ସେଟା ନିଜେ ନିଜେ ଭାଗ ବଣ୍ଟା ହେଇଗଲେ। ଆପଣକେ କାଁ ନି ଲାଗବାର୍ ଯେ ଇତାର ବି ତଦନ୍ତ ହଉ କହିକିରି? ଆଉ ଜିଲ୍ଲା ପ୍ରଶାସନ କାଁ ଯେ ତଦନ୍ତ ନି କରବାର୍, କାଁ ଯେ ସେନୁ ବଚୁଛେ? ନିଶ୍ଚିତ ଭାବରେ ଆପଣ ଯେନ୍ ଭାଗ ବଣ୍ଟା ହେଇଛନ୍, ଆବଣ୍ଟନ ହେଇଛେ ଯେନ୍ 40ଟା ଦୁକାନ, ତତ୍କାଳୀନ ଉପଜିଲ୍ଲାପାଳ, ସରି, ତତ୍କାଳୀନ ଅତିରିକ୍ତ ଜିଲ୍ଲାପାଳ ରେଭିନ୍ୟୁ, ସେ ତାଙ୍କର ଅଫିସନୁ ଅର୍ଡ଼ର କରିକିରି ସେ ଦୁକାନ ଗୁରାକେ ଭାଗ ବଣ୍ଟା କରିଦେଇଥିଲେ। ଯେନ୍ ଆଉ କେନ୍ ଆଧାରରେ ସେଟା ଦୁକାନ ଗୁରାକେ ଆବଣ୍ଟନ କରାଯାଇଥିଲା, ସେଟା ଭଗବାନ ଜାନେ। କିନ୍ତୁ ଆପଣ ଯଦି ନି ଜାନି ଯେ କେନ୍ ପଇସା ଥି ସେଟା ନିର୍ମାଣ ହେଇଛେ, ସେ ତାର ବିଲ୍ଡିଂ ପ୍ଲାନ୍ ପାସ୍ ନି ହେଇ, ଆଜ୍ ତକ୍ ସେଟାକେ ପୌରପାଳିକା ଏପ୍ରୁଭ୍ ନିହା କରେ, ଯେଟା ପୌରପାଳିକାକେ ଜବରଦସ୍ତି ଦଉଥିଲେ, ପୌରପାଳିକା ସେଟାକେ ନି ନାଇଁ ହେଲେ କେହି ସେଟା ଯଦି ନିର୍ମାଣ ଦାୟିତ୍ୱ ତାର ନି ତୁଲେଇ ବେଲେ ସେ ଯେନ୍ ନିର୍ମାଣ ହେଇଛେ ଲକ୍ଷ ଲକ୍ଷ ଟଙ୍କାର, ଇନେ ଗୁଟେ ଜିନିଷ କୁହାଯାଇପାରେ, ଯେନ୍ତା କି ଆମର ଏଖେନ୍ ମଦ ମାଫିଆ ମାନଙ୍କରନୁ ଯେନ୍ତା କି ଶହ ଶହ କୋଟି ଟଙ୍କା ବାହାରଲା, ହେଲେ ନିଶ୍ଚିତ ଭାବରେ ମେ ବି ହେଇଥାଇପାରେ ଯେ ସେଟା ମଦର ଯେନ୍ ଇଲିଗାଲ ପଇସାନୁ ବି ସେ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଥାଇପାରେ, ଯେନ୍ ରଙ୍ଗାଡ଼ିପାତି ସୁଭାଷ ବୋଷ ମାର୍କେଟ କମ୍ପ୍ଲେକ୍ସ। ଆପଣମାନେ ଦେଖୁନ୍, ସେଟାକେ ନାଁ ଦେଇ ଦେଇଛନ୍ ଆମର ମହାନ ସ୍ୱାଧୀନତା ସଂଗ୍ରାମୀ ସୁଭାଷ ଚନ୍ଦ୍ର ବୋଷର ନାଁରେ, କିନ୍ତୁ ସେଟା ଦୁର୍ନୀତିରେ ଲିପ୍ତ। ସେ ମାର୍କେଟ କମ୍ପ୍ଲେକ୍ସ ଦୁର୍ନୀତି ଇଏ ପଇସାରେ ତିଆରି ହେଇଛେ। ପ୍ରଭାବଶାଳୀ ଲୋକ୍ ମନ ଇଚ୍ଛା ସେଟାକେ ତିଆରି କରଛନ୍। ସେଠି ସରକାରୀ ଅଧିକାରୀ ସାମିଲ ଅଛନ୍। ଜିଲ୍ଲା ପ୍ରଶାସନ ନିଶ୍ଚିତ ଭାବରେ ଆଁଖ୍ ମୁଜି ଦେଇଛେ, ମାନେ ଇନଡାଇରେକ୍ଟଲି ପରୋକ୍ଷ ଭାବରେ ଜିଲ୍ଲା ପ୍ରଶାସନ ବି ସାମିଲ ଅଛେ ସେଥିରେ। କିନ୍ତୁ ତାର ଉପରେ ତଦନ୍ତ ନି ହେବାର। ଦର୍ଶକ ବନ୍ଧୁ, ଇଟା କେନ୍ ପ୍ରକାର କଥା? ଆପଣ ହସ୍ପିଟାଲ ଛକରେ ତଦନ୍ତ କରବେ, ଆଉ ଇନେ ଯଦି ଇନେ ଆପଣଙ୍କର ଆମେ କେନ୍ତା ଜାନମା ଯେ କେନ୍ ପଇସା ଥି ତିଆରି ହେଇଛେ? ସେନେ ତ ଜାନଲା ଆମେ NTPCର ପାରିପାର୍ଶ୍ୱିକ ପାଣ୍ଠିନୁ 30 ଲକ୍ଷ ଆଇଛେ। ହେଲେ ରଙ୍ଗାଡ଼ିପା କେନ୍ ପଇସା ଥି ତିଆରି ହେଇଛେ? ମେ ବି ମଦର ପଇସା ଥି ତିଆରି ହେଇଥିବା, ଯେନ୍ ମଦ ମାଫିଆର ପଇସା ଥି ବି ହେନେ ଲାଗିଥିବା। ବେଲେ ହେଟା କେନ୍ତା ଜାନି ପାରମା ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ତାର ତଦନ୍ତ ହେଲେ ଜାନି ପାରମା। କିନ୍ତୁ ଯାହା ମୁଇଁ ଦେଖୁଛେଁ ଦର୍ଶକ ବନ୍ଧୁ, ଜିଲ୍ଲା ପ୍ରଶାସନର ସତ୍ ସାହସ ନିନ, ଜିଲ୍ଲାପାଳର ସାହସ ନିନ। ସେ ଡରୁଛନ୍, ସେ ପୁଞ୍ଜିପତିକେ ଡରୁଛନ୍, ସେମାନେ ମଦ ମାଫିଆ ମାନକେ ମେ ବି ଡରୁଛନ୍, ମଦ ମାଫିଆର ପଇସା ଲାଗିଛେ। ହେଥିର୍ଲାଗି ରଙ୍ଗାଡ଼ିପାର ଆଜ୍ ତକ୍ ବର୍ଷେ ଉପରେ ହେଇଗଲାନ ଦର୍ଶକ ବନ୍ଧୁ, ରଙ୍ଗାଡ଼ିପା ଛକରେ ଯେନ୍ ଇଲିଗାଲ ଭାବରେ ଯେନ୍ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଛେ, ତାର ତଦନ୍ତ ନି ହେବା ଦର୍ଶକ ବନ୍ଧୁ। ଆପଣ କହୁନ୍, ମୁଇଁ ମିଛ୍ କହୁଛେ କାଁ? ଜିଲ୍ଲା ପ୍ରଶାସନ ଡରୁଛେ କି ନି ସେନେ ତଦନ୍ତ କରି କାଜେ? ଜିଲ୍ଲାପାଳ ଡରୁଛନ୍ କି ନି ସେନେ ତଦନ୍ତ କରବାର୍ ଲାଗି ନିର୍ଦ୍ଦେଶ ଦେଇ କାଜେ? ଯେନ୍ ଆମର ଉପଜିଲ୍ଲାପାଳ ହଉନ୍ କି ଆମର ଅତିରିକ୍ତ ଜିଲ୍ଲାପାଳ, ସେମାନେ ସବୁ ଯେନ୍ ପ୍ରଶାସନର ଯେନ୍ ମୁଖିଆ ଅଛନ୍, ସେମାନେ କାଁ ଡରୁଛନ୍ ସେ ପୁଞ୍ଜିପତିକେ? ମୁଇଁ ଆଘରୁ ବି କହିଦେଇଛେଁ, ଯେନ୍ତା କଂଗ୍ରେସ ତାର୍ ଲାଗି ମାନେ ରିଟିନ୍ କମ୍ପ୍ଲେନ୍ ଦେଇଥିଲା, ନିଶ୍ଚିତ ଭାବରେ ସରକାର ଇନକ୍ୱାରି ରିପୋର୍ଟ, ଇନକ୍ୱାରି ବି କର କହିଥିଲେ। ପୌରପାଳିକା ତାର୍ ଉପରେ ଇନକ୍ୱାରି କାଣା କଲା ନି କଲା ତ ମୁଇଁ ନି ଜାନି, କିନ୍ତୁ ଜିଲ୍ଲା ପ୍ରଶାସନ କୌଣସି ପ୍ରକାର ମାନେ ତଦନ୍ତ ନିର୍ଦ୍ଦେଶ ଦେଇଛେ କହିକିରି ମୁଇଁ କୌଣସି ମାଧ୍ୟମରେ ଜାନି ନିହା ପାରେ। ହେଲେ ମୁଇଁ ଇଟା କହିପାରବି, ଆପଣମାନେ ବି ନିଶ୍ଚିତ ଭାବରେ କହିପାରବେ ଦର୍ଶକ ବନ୍ଧୁ, ଯେ ରଙ୍ଗାଡ଼ିପାରେ ଯେନ୍ ମନ ଇଚ୍ଛା ଯେନ୍ ପୁଞ୍ଜିପତି ନିଜର ପ୍ରଭାବ ବିସ୍ତାର କରିକିରି MLA, MP ମାନକେ ହାତ ଧରିକିରି ଯେନ୍ ସରକାରୀ ଜାଗାକେ ହଡ଼ପ କରିକିରି ଯେନ୍ ମାର୍କେଟ କମ୍ପ୍ଲେକ୍ସ ତିଆରି କରିଦେସନ୍, 40ଟା ଦୁକାନ ଘର 40ଟା ଉପରେ ଉପର ତଲ କରିକିରି, ଆଉ ସେଟାକେ ବି ପ୍ରଶାସନର ଅତିରିକ୍ତ ଜିଲ୍ଲାପାଳ ଯିଏ ଥିଲେ ତତ୍କାଳୀନ, ସେ ତାଙ୍କର ସିଗ୍ନେଚର ସେଟାକେ ଆବଣ୍ଟନ କରିଛନ୍। ବେଲେ ଆପଣ ଦେଖୁନ୍, କେନ୍ ପଇସାରେ ନିର୍ମାଣ ହେଇଛେ ଆଉ କେନ୍ ଜାଗାରେ ନିର୍ମାଣ ହେଇଛେ, କିଏ ନିର୍ମାଣ କରିଛେ, ତାର କିଛି ଠିକ୍ ଠିକନା ନିନ। ପୁରା ଦୁର୍ନୀତିରେ ପରିପୂର୍ଣ୍ଣ ଆଏ ସେ ସବୁ ଜିନିଷ। କିନ୍ତୁ ତାର ଉପରେ ତଦନ୍ତ ନି ହେବା ଦର୍ଶକ ବନ୍ଧୁ। ତଦନ୍ତ ହେବାର କଥା କି ନି? ଯଦି ସ୍ପଷ୍ଟ ରହେବା ସବୁ, ଯଦି ଟ୍ରାନ୍ସପରେନ୍ସି ଯଦି ଚାହୁଁଛନ୍ ସରକାର, ହେଲେ ନିଶ୍ଚିତ ଭାବରେ ଇତାର ଉପରେ ତଦନ୍ତ ହେବାର କଥା। ଦେଖୁନ୍, ସରକାରକେ ଆମେ ଦୋଷ କେତେବେଲେ ନି ଦେବାର କଥା। ଆମେ କାଇଁ ତାର୍ ଲାଗି ମୁଖ୍ୟମନ୍ତ୍ରୀ ଆସିକିରି ତଦନ୍ତ କରବେ କେଁ? ସେଥିର୍ ଲାଗି ସିଷ୍ଟମ୍ ଥିସି, ଜିଲ୍ଲାରେ ଜିଲ୍ଲାପାଳ ଅଛନ୍, ଅନ୍ୟାନ୍ୟ ଅଧିକାରୀ ଅଛନ୍। କିନ୍ତୁ ଇନେ ସରକାର ବଦନାମ ହଉଛନ୍ କିଛି ଅଧିକାରୀମାନଙ୍କର ଲାଗି, କିଛି ପୁଞ୍ଜିପତିମାନଙ୍କର ଲାଗି। ଡାଇରେକ୍ଟ ଆମେ ମାନେ ଲୋକ୍, ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକକେ ବି ବଦନାମ କରବାନୁ ପଛଘୁଞ୍ଚା ନି ଦେବା। କିନ୍ତୁ ଇ ଯେନ୍ ଆମର ଯେନ୍ତା କି ଜିଲ୍ଲାପାଳ କହିଲି, ଅତିରିକ୍ତ ଜିଲ୍ଲାପାଳ ହୁଅନ୍ତ କି ଉପଜିଲ୍ଲାପାଳ ହୁଅନ୍ତ, ଇମାନକେ ଯଦି ଇମାନେ ତଦନ୍ତ ନିର୍ଦ୍ଦେଶ ଦେଇଥିତେ, ନିଶ୍ଚିତ ଭାବରେ ସରକାର ସବୁଥିରେ ଟ୍ରାନ୍ସପରେନ୍ସି ରଖୁଛେ କହିକିରି ନିଶ୍ଚିତ ଭାବରେ ସମସ୍ତଙ୍କର ସାମ୍ନାକେ ଆଏତା। କିନ୍ତୁ ଯେହେତୁ ରଙ୍ଗାଡିପା ଛକରେ ଦିନ ଦାହାଡ଼େ ସରକାରୀ ଜମି ହଡ଼ପ କରିକିରି ପୁଞ୍ଜିପତି ଜମି ମାଫିଆ ସେନେ 40ଟା ଦୁକାନ ନିର୍ମାଣ କରିକିରି ନିଜେ ନିଜେ ଭାଗ ବଣ୍ଟା ହେଇଯାଇଛନ୍, ସେଥିର୍ ଲାଗି ଦର୍ଶକ ବନ୍ଧୁ, ସରକାର ବଦନାମ ହଉଛେ। ଆଉ ବହୁତ ଦୁଃଖର କଥା ଏ ଦର୍ଶକ ବନ୍ଧୁ, ଯେନେ ବିଜେଡି ବି ଚୁପ୍ ଅଛେ ଆଉ ବିଜେଡିର ନେତାମାନେ ବି ଚୁପ୍ ଅଛନ୍। ଯେମାନେ ସରକାର ବଦନାମ ହଉଛେ, ଆମର ରାଜ୍ୟ ସରକାର ବଦନାମ ହଉଛେ, ଆମ ପ୍ରିୟ ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକ ବଦନାମ ହଉଛନ୍, ଯେ ତାଙ୍କର ରାଜରେ ଏନ୍ତା କେନ୍ତା ଦୁର୍ନୀତି କେନ୍ତା ଚାଲିଛେ, ରଙ୍ଗାଡିପା ଛକରେ କେନ୍ତା ଇ ପ୍ରକାର ନିର୍ମାଣ ହେଇଛେ, ଅନୈତିକ ଭାବରେ, ଅବୈଧ ଭାବରେ ନିର୍ମାଣ ହେଇଛେ, କିନ୍ତୁ ସରକାରୀ ଦଲର ଯେନ୍ ଇନେ ନେତା ଅଛନ୍, ସେମାନେ ବି ଚୁପ୍ ଅଛନ୍। ଦର୍ଶକ ବନ୍ଧୁ, ସବ୍ ଜାନିଛନ୍ ସେଟା କିଏ ନିର୍ମାଣ କରିଛେ। ଫିର୍ ଭି ଜିଲ୍ଲା ପ୍ରଶାସନର ଏତ୍କି ଡର, ସେ ମାନେ ଯେନ୍ ଜମି ମାଫିଆ କହୁନ୍ କି ଆପଣମାନେ ସେ ମଦ ମାଫିଆ କହୁନ୍ କି ଆପଣମାନେ ସେ ପୁଞ୍ଜିପତି କହୁନ୍, ତାକେ ଏତ୍କି ଡର ଯେ ଆପଣମାନେ ରଙ୍ଗାଡିପା ଛକେ ଦିନ ଦାହାଡ଼େ ସୁନ୍ଦରଗଡ଼ର ଗୁଟେ ମେନ୍ ପ୍ରାଇମ୍ ପଏଣ୍ଟ ଉପରେ ଯେନ୍ ଗୁଟେ ଅବୈଧ ନିର୍ମାଣ ହେଇଗଲା, ତାର ଉପରେ ଆପଣ ତଦନ୍ତ ନିର୍ଦ୍ଦେଶ ବି ନି ଦେବା। ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼ର ପରିସ୍ଥିତି ଦର୍ଶକ ବନ୍ଧୁ ଇଟା ଏ। କେନ୍ତା ଦୋମୁହାଁ ନୀତି, ଗୁଟେ ଜାଗାରେ ତଦନ୍ତ ନିର୍ଦ୍ଦେଶ ଦେଇ ଦଉଛେ ପ୍ରଶାସନ, ଆଉ ଗୁଟେ ଜାଗାରେ ଚୁପ୍ ରହିଯାଉଛେ। ନିଶ୍ଚିତ ଭାବରେ ମୁଇଁ ତ ଏଇନେ ସିଧାସଳଖ କହେବି ଯେ ପ୍ରଶାସନ ଡରିଗଲା ସେ ପୁଞ୍ଜିପତିନୁ। କିନ୍ତୁ ଆପଣ ସାଧାରଣ ଲୋକ ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼ିଆ ଲୋକ, ଆପଣ ବି କାଁ ଡରି ଯାଉଛନ୍ ସେ ପୁଞ୍ଜିପତିନୁ? ଆପଣମାନେ ଚୁପ୍ ଅଛନ୍ କାଁ? କଂଗ୍ରେସ ତ ଯାହା ହଉ ନିଜେ ଲେଖିକିରି ଦେଇଦେଲା, ତଦନ୍ତ କର କହିକିରି ତାର ଉପରେ ସରକାର ତଦନ୍ତ ନିର୍ଦ୍ଦେଶ ବି ଦେଲେ। ତାର ମାନେ କାଣା ଆପଣ ଜାନୁଛନ୍ ଯେ ଉପର ସ୍ତର ଯେନ୍ ଆମର ରାଜ୍ୟ ସରକାର ଅଛନ୍, ନିଶ୍ଚିତ ଭାବରେ ସେନ୍ ତଦନ୍ତ ନିର୍ଦ୍ଦେଶ ଦେଲେ, କିନ୍ତୁ ଜିଲ୍ଲା ପ୍ରଶାସନ ତାର ଆଡ଼ୁ କାଁଜେ ତଦନ୍ତ ନି କଲା? ଯେନ୍ ଉପର ଆଡ଼ୁ ଯେନ୍ ତଦନ୍ତ କରିକା ଯାଇଥିଲା, ତାର କାଣା ହେଲା, ତାର ଉପରେ କାଣା ସ୍ପଷ୍ଟୀକରଣ ଜିଲ୍ଲା ପ୍ରଶାସନ ଦେବା କାଁ? ନିଶ୍ଚିତ ଭାବରେ ମୋର୍ ପାଖରେ ତ କୌଣସି ପ୍ରକାର ସୂଚନା ଏଖେନ୍ ଯାଏ ନି ଆସି। ରଙ୍ଗାଡ଼ିପା ଛକରେ ଅବୈଧ ନିର୍ମାଣ ହେଇଛେ, ଆଉ ଏଖେନ୍ ଯାଏ ଲୋକ୍ ଛାତି ପିଟିକିରି ସେ ପୁଞ୍ଜିପତି କହୁଛନ୍ ଯେ ମୋର୍ କେହି କିଛି କରି ନି ପାରନ୍ କହିକିରି। ଦେଖୁନ୍, ମୁଇଁ ଚାହେଁଲି ଏଖେନ୍ ଇଏ ନେ ଇନକ୍ୱାରି କରେଇଦେଲି କହିକିରି କହୁଛନ୍। ହସ୍ପିଟାଲ ଛକ୍ ନେ ଯେନ୍ ତିନିଟା ଦୁକାନ ବନେଇକିରି ଆବଣ୍ଟନ ଠିକ୍ ସେ ନି କରି ମନିଚ୍ଛା କରିଦେଇଛନ୍, ସେନେ ତଦନ୍ତ ହେଇଗଲା। କିନ୍ତୁ ଇନେ କାହାର ଦମ୍ ଅଛେ କାଁ କହୁଛନ୍ ସେ ପୁଞ୍ଜିପତି ଯେ ରଙ୍ଗାଡ଼ିପା ନେ ଇଟାକେ କେହି ଛୁଇଁ ପାରବା କାଁ, ଇତାର ଉପରେ ତଦନ୍ତ ହେଇ ପାରବା କାଁ, ଆମର୍ ଦୁକାନ ଘର ଯେନ୍ ଆମେ ମନିଚ୍ଛା ବାଣ୍ଟି ଦେଇଛୁଁ, ତାର୍ ଉପରେ କିଏ ତଦନ୍ତ କରି ପାରବା କାଁ କହିକିରି ଚ୍ୟାଲେଞ୍ଜ କରୁଛନ୍ ଜିଲ୍ଲା ପ୍ରଶାସନକେ, ସରକାରକେ। କିନ୍ତୁ ହେଲେ ବି ଏସବୁ ଜାନିକିରି ବି ଆମର୍ ଜିଲ୍ଲା ପ୍ରଶାସନ ଚୁପ୍ ଅଛେ, ଆଉ ରାଜ୍ୟ ସରକାରକେ ବଦନାମ କରବାର୍ ଥି ପଛଘୁଞ୍ଚା ନି ଦେବାର୍। ଏଖେନ୍ ବି ସମୟ ଅଛେ ଦର୍ଶକ ବନ୍ଧୁ, ଇ ପ୍ରକାର ଯଦି କୌଣସି ଜାଗାରେ ଦୁର୍ନୀତି ହଉଛେ, ନିଶ୍ଚିତ ଭାବରେ ଆଗେ ଆସୁନ୍, ମତେ ଜନଉତ୍, ହ୍ୱାଟ୍ସଅପ୍ ୟା ଆପଣଙ୍କର ଫୋନ୍ ମାଧ୍ୟମରେ ୟା ସୋସିଆଲ ମିଡ଼ିଆ ମାଧ୍ୟମରେ ୟା ଆପଣ ଜିଲ୍ଲା ପ୍ରଶାସନକେ ଜନଉତ୍, ୟା ଡାଇରେକ୍ଟ ଆପଣକେ ଯଦି ଜିଲ୍ଲା ପ୍ରଶାସନ ଉପରେ ଭରସା ନାଇଁ ହେଲେ ନିଶ୍ଚିତ ଭାବରେ ଡାଇରେକ୍ଟ ସରକାରକେ ରିଟିନ୍ ଅଭିଯୋଗ କରୁନ୍। ଆଗାମୀ ଦିନରେ ଇ ତାର ଉପରେ ଦର୍ଶକ ବନ୍ଧୁ, ଆମେ ଆହୁରି କଥା ହେମା। ନିଶ୍ଚିତ ଭାବରେ ଯାହାର ସମାଧାନ ନି ହେବା, ସେ ସମସ୍ୟାର ଆମେ ନିଶ୍ଚିତ ଭାବରେ ସବୁଦିନ ଆମେ କଥା ହଉଥିମା, ଜବ ତକ୍ ତାର ସମାଧାନ ନି ବାହାରବା। ହେଥିର୍ ଲାଗି ଗୁଟେ କାମ କରି ପଡ଼ବା ଦର୍ଶକ ବନ୍ଧୁ, ଆପଣକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ବହୁତ ମାତ୍ରାରେ ସେୟାର କରୁନ୍, ଆଉ ମୋର୍ ସାଙ୍ଗେ ସବୁବେଲେ ଯୁଡ଼ି ହେଇକିରି ରହୁନ୍, ମୋର୍ ସାହସ ବଢ଼ୁନ୍। ଆଉ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦର୍ଶକ ବନ୍ଧୁ, ଆମେ ଆଉ ଆପଣ ଯଦି ଯୁଡ଼ି ହେଇକିରି ରହେମା, ଆଗାମୀ ଦିନରେ ମିଶିକିରି ଯଦି ଦୁର୍ନୀତିର ବିରୋଧ କର୍ମା, ନିଶ୍ଚିତ ଭାବରେ ଆମେ ସୁନ୍ଦରଗଡ଼ନୁ ଇ ଦୁର୍ନୀତିକେ ଦୂର କରିପାରମା। ଯିବାର ଆଗରୁ ଆଉ ଥରେ ଫେର୍ କହେବି ଯେ ଜିଲ୍ଲା ପ୍ରଶାସନ ସେ ପୁଞ୍ଜିପତିକେ ଡରି ଯାଇଛେ କାଏଁ? ଇ ତାର ଜବାବ ଆପଣ କମେଣ୍ଟ ମାଧ୍ୟମରେ ଦେବେ କହିକିରି ମୋର୍ ଆଶା ଅଛେ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଆଗାମୀ ଦିନରେ ଫେର୍ କଥା ହେମା, ଯୁଡ଼ି ହେଇକିରି ରହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।